ବାଟେ ମା ଅତି ପହର। ଆରି ଗାଁ ପିଲାମାନେ ଜଗିଥିସନ୍ ବାଟେ ମା ଅତି ପହର। ପ୍ରଭୁ ବ୍ରହ୍ମ ରାଶି ଭବ ଜଳେ ଗଲିନ ମୁଇଁ ଭାସି। ପ୍ରଭୁ ବ୍ରହ୍ମ ରାଶି ଭବ ଜଳେ ଗଲିନ ମୁଇଁ ଭାସି। ହେଲେ ନନି ଲୋ। ବୋଲେ। ହେଲେ ଦିନେ କାଣା ହେଇଛେ ଜାନିଛ? ମା, କାଁ ହେଇଛେ ଲୋ? କହିଦେମି। ହଁ, ହଁ। ନା ଗୋ ପିଲା, ସତେ କହିଦେମି। ଆର୍ ଭକତ ଜୀବନ ଆହୋ ନାରାୟଣ, ତୁମେ ଅଗତିର ଗତି। ଆର୍ ଭକତଙ୍କର ଭାବ ସହି ନ ପାରି ଭକ୍ତ ଭାବ ପ୍ରେମେ ମାତି। ଆର୍ ଭକତ ଜୀବନ ଆହୋ ନାରାୟଣ, ତୁମେ ଅଗତିର ଗତି। ଆର୍ ଭକତଙ୍କର ଭାବ ସହି ନ ପାରି ଭକ୍ତ ଭାବ ପ୍ରେମେ ମାତି। ଯୁଗେ ଯୁଗେ ଅବତରୀ ଗୋ, ତୁମେ ଶଙ୍ଖ ଚକ୍ରଧାରୀ। ଯୁଗେ ଯୁଗେ ଅବତରୀ ଗୋ, ତୁମେ ଶଙ୍ଖ ଚକ୍ରଧାରୀ। ଦୁଷ୍ଟଙ୍କୁ କର ଦଳନ ହେ କଂସ କେଶୀ। ହେଲେ ମାମୁଁ ଗୋ, ହେଲେ କାଣା ହେଇଛେ ଜାନିଛ? ପ୍ରଭୁ ବ୍ରହ୍ମ ରାଶି ଭବ ଜଳେ ଗଲିନ ମୁଇଁ ଭାସି। ପ୍ରଭୁ ବ୍ରହ୍ମ ରାଶି ଭବ ଜଳେ ଗଲିନ ମୁଇଁ ଭାସି। ହେଲେ ନନି ଲୋ, ଇହାଦେ ଆମ ଡାକ୍ ଶୁନଲେ କି ନାଇଁ ମାମୁଁ ଘରକୁ ପଚର। ସତେ କେ? ହଁ, ହଁ। ତେରା ମାମୁଁ କୁ। ପ୍ୟାରେ, ମୋର ବହୁଟା ମହାପୁରୁଷ ଶୁନଲେ କି ନାଇଁ ବୋଲୁଛେ? ଶୁନବେ କି ନାଇଁ ବୋଲଛ? ହଏ। ଏ ମା, ଶୁନବେ ପୁତା, ହରବର ନାଇଁ। ତମେ ତ ହେନ୍ତା ମସ୍ତ କର, ହରବର ନି ବୋଲସ, ଆର୍ ସବୁବେଲେ ହେନ୍ତା ଡାକଲେ ନି ଶୁନସ ନା ରେ। କାଁ କରବୁ ରେ ମା, କାହାର ବେଲେ ଖିରି ପୁରୀ ତ କାହାର ବେଲେ ସୁକା ମୁରି ବୋଲଛେ। ହେନ୍ତା କେ? ହଁ। ନା କହଲା କି ନା ଶୁନବେ? ହଏ। ଏ ବହୁ। କାଁ ବଏଲେ ଲୋ? ଟିକେ ଭାବ, ଭକ୍ତି, ରସେଇ, ବସେଇ, ଫସେଇ କି ମହାପୁରୁ ଫିକିଏ ବେଲେ। ସତେ? ହଁ। ଜେର ତ। କୁହ ତ। ବୋଲେ ମହାପୁରୁ ମାନକୁ ଭାବ ଭକ୍ତିରେ ଡାକସନ୍। ହଁ। ମହାପୁରୁ ମାନକୁ ସ୍ନେହ ଶ୍ରଦ୍ଧା ଲଗେଇକି ଡାକସନ୍। ମହାପୁରୁ ମାନକୁ ମନ ଭକ୍ତି, ମନ ପ୍ରାଣ ସବୁ ପଞ୍ଚବଳକୁ ସବୁ ସମର୍ପି କରି ଡାକସନ୍। ହଁ। ହେଲେ ମହାପୁରୁ ମାନକୁ ରସେଇ, ବସେଇ, କେନ୍ତା କରି ଡାକସନ୍ ଲୋ? ଏ ମା, ଗଞ୍ଜା ଗଞ୍ଜା, ଗଞ୍ଜା ଗଞ୍ଜା ଦେ, ଗଞ୍ଜା ଗଞ୍ଜା ଦେ। ଖାଲି ମାଉସ କଥା ଦେଖି ଦେଖି ପିଟୁଛ। ହଁ, ଯେନେ ଟିକେ ଟୁମରା ହେଇଛେ ହେ ଜାଗାରେ ଦେ। କାଁ ସର୍? ହଁ, ହେନ୍ସର୍ ନାଇଁ ହୁଏ। ଯେ ରତ, ହଲେ ମହାପ୍ରଭୁ ମାନଙ୍କୁ ତ ଭାବ ଭକ୍ତିରେ ଡାକସନ୍, ମହାପ୍ରଭୁ ମାନଙ୍କୁ ସ୍ନେହ ଶ୍ରଦ୍ଧା ଲଗେ ଡାକସନ୍, ମହାପ୍ରଭୁ ମାନଙ୍କୁ ମନ ଭକ୍ତି, ମନ ପ୍ରାଣ ସବୁ ପଞ୍ଚମନକେ ସମର୍ପି କରି ଡାକସନ୍। ହେ କାଠର ମହାପ୍ରଭୁ, ହେ ପଥରର ମହାପ୍ରଭୁ, ଭାବ ଭକ୍ତିରେ ଡାକଲେ ଶୁନବେ। ହେଲେ ଯେନ୍ ମାମୁ ଗୋ, ଇ ନର ଦେହେ ନାରାୟଣ। ଚିନି ଖାଇଲା ଡଗର ଲାଗୁଥିବା, ଆରେ ନୁନି। ସତେ, ହେନ୍ତା ହେଲେ ଟିକେ ଭାବ ଭକ୍ତିରେ ଟିକେ ଲଗେକୁ ଡାକବାକେ ପଡ଼ବା ନାଇଁ କାଁ? ସତେ ବଲି ଡାକବା ନାଇଁ କାଁ? ଇ ମାୟା ସଂସାର ଥି ଲଗେଇଛେ ଲୀଳା ହୋ। ଇ ମାୟା ସଂସାର ଥି ଲଗେଇଛେ ଲୀଳା ମା। ସେ ଘନ କାଲିଆ, ସେ ବନମାଲିଆ, ସେ ନୀଳାଚଳିଆ ଚକାଡୋଳା। ନା ଗୋ ମାମୁଁ, ହେଲେ ଦେଖୁଛ କେତେ ମୋର୍ କାକା କେନ୍ତା ହରବର ହେଇଯାଉଛନ୍ ଯେ। ମୋର୍ ବିନୋଦ କାକା, ମୋର୍ ବିନୋଦ ପିଲା ଯେନ୍ତା କି। ନା ଗୋ ମାମୁଁ, ହେନ୍ତା ହେଲେ ମାନେ କାଁ? ସତେ ଗୋ ପିଲା, ଇ ମାୟା ସଂସାର ଥି ଲଗେଇଛେ ଲୀଳା ଗୋ। ସେ ଘନ କାଲିଆ, ସେ ବନମାଲିଆ, ସେ ନୀଳାଚଳିଆ ଚକାଡୋଳା। ଇ ମାୟା ସଂସାର ଥି ଲଗେଇଛେ ଲୀଳା ଗୋ। ସେ ଘନ କାଲିଆ, ସେ ବନମାଲିଆ, ସେ ନୀଳାଚଳିଆ ଚକାଡୋଳା। ହେଲେ ମାମୁଁ ଗୋ, ହେଲେ କାଣା ହେଇଛେ ଜାନିଛ ଗୋ ପିଲା? ସେଟା କିଏ ଜାନିଛ? ତମକୁ ମୁଇଁ କହି ଦଉଛେ। ଯେ କି ସେ ପ୍ରଭୁ ଜଗତର ନାଥ ଜଗନ୍ନାଥ ଗୋ ପିଲା। ହଁ, ହଁ। ହେଲେ କାଣା ହେଇଛେ ଜାନିଛ? କାଁ ହେଇଛେ? ମାମୁଁ ଗୋ, ଗୁଟେ କଥା ହେଇଛେ ଗୋ ପିଲା। ହଁ, ହଁ। ଆର୍ ନାଇଁ ମାରେ ଆଖି ମିଟିକା ଯେତେ ତୁଇ ଦେଖୁଥା, ଶୂନ୍ୟର ପ୍ରତୀକ ବଲି ଗୋ, ମାମୁଁ ଆଖି ଯା ଚକା ଚକା। ଆଜେ ନାଇଁ କିଏ ନାଇଁ ହାତଟା କହୁଛେ, ଯେନ୍ତା କରବ ସେନ୍ତା ପାଇବ ଗୋ। ମାମୁଁ କେନ୍ତା କହୁଛେ। ନାଇଁ ମାରେ ଆଖି ମିଟିକା ଯେତେ ତୁଇ ଦେଖୁଥା, ଶୂନ୍ୟର ପ୍ରତୀକ ବଲି ଗୋ, ଆଖି ଦୁଇଟା ଚକା ଚକା। ଆଜେ ନାଇଁ କିନିଏ ନାଇଁ ହାତଟା କହୁଛେ, ଯେନ୍ତା କରବ ସେନ୍ତା ପାଇବ ଗୋ, ଆମ ତଥାସ୍ତୁ ବଲି କହୁଛେ। ଭାଇ ବହେନକେ ଧରି ଲଗେଇଛେ ଭାବ ଡୋରି, ଭାଇ ବହେନକୁ ଧରି ଲଗେଇଛେ ଭାବ ଡୋରି, ଲଗେଇଛେ ଭାବ ଡୋରି, ଲଗେଇଛେ ଭାବ ଡୋରି। ହେଲେ ମାମୁଁ ଗୋ, ଗୁଟେ କଥା ହେଇଛେ ଗୋ ପିଲା, ଏ ରାମ ଭଜ ପ୍ରଭୁ ରଖବା ବରଫୁଲା ଗୋ, ସେ ଘନ କାଲିଆ, ସେ ବନମାଲିଆ, ସେ ନୀଳାଚଳିଆ ଚକାଡୋଳା। ଇ ମାୟା ସଂସାର ଥି ଲଗେଇଛେ ଲୀଳା ଗୋ, ସେ ଘନ କାଲିଆ, ସେ ବନମାଲିଆ, ସେ ନୀଳାଚଳିଆ ଚକାଡୋଳା। ଡାକଲେ ଭଗବାନ ନାଇଁ ଶୁଣନ୍। ହଁ, ସକାଳୁ ବେଲା ବୁଡ଼ା ଯାକର, ବେଲା ବୁଡ଼ନୁ ସକାଳ ଡାକଲେ ବି ନି। ହେଲେ ଆମେ ଘରକେ ଯିମା ନା, ଚାଲ। ହଁ। ଚାଲ ଲୋ ମୋର ଗେହ୍ଲେ ବନି। ଚାଲ ଲୋ ମୋର ଗେହ୍ଲେ ବହୁ। ଚାଲ ଲୋ, ଚାଲ। ଆହା। ନା ରେ ନନି। ଏ ମାୟୋ! ତ ସବୁବେଲେ କେନ୍ତା ଏନ୍ତା ଲଭାର ହେସ ବୋଲଛେ? କାଁ କରବୁ ରେ ମା, ମତେ ଗଲା ଗଲା ବେଲେ, ଗଲା ଗଲା ବେଲେ ଲଭାର ଟିକେ ହେଲେ। ଅନ୍ଧାର ରାତି ବି ଡର ଲାଗ୍ସି, ଏନ୍ତା ନି କରବୁ। ଡରୁଛ? ହଏ ଗୋ। ଆହା, କିଛି ନି ମନୁ ଲ, ଟର୍ଚଟା ନେଇକରି ଯିବ। ସତେ କେଁ? ହଁ। ତେ କାଁ ବସଲେ କୁହ, ଆମେ ଯିମୁ ନ ଗୋ। ଯେ ଯିବା ଟା ଯିବ। ହଏ। ତମର ବହୁ ଘରକେ ଟିକେ ଡାକିଦେବ ବୋଲେ। ମା, ମୋର ମନେ ତମର କାଁ କଥାବାର୍ତ୍ତା? ଏ ମା, କେତେ କାମ ଧାମ ଅଛେ। ମତେ କମି ଘରର ମାଲକେନ। ହଁ, କେନ୍? ଆମର ମାଲିକେନ, ଆମର ଘରର। ବା, ତମେ ଘରର ମାଲ। ଯେନ୍ ଦିନୁ ମୋର ଦାଦା ଚନ୍ଦ୍ରସେନା କଷ୍ଟକେ ଗଲେ ନ, ହଁ। ସେ ଦିନୁ ଆମର ଘରର ହାରା ଭାରା ସବୁ ବୁଝସି। ସବୁ ଯାକ? ମୋର ବୋହୁ ଖାଲି ଟିଭି ଦେଖିକିରି ଶୁଇଥିସନ୍ ନା ଗୋ? ଆହା, ଦେଖିକିରି, ଦେଖି ଦେଖିକିରି ଶୁଇସି। ହଏ, ସୁଧୀର ସାଉଣ୍ଡ ଖୁଣ୍ଟ ପାଇଲା ସବୁ ଜାନିଛନ୍ ମୋର କଥା ନା ଗୋ? ତାଙ୍କର ହସି ତ। ଏ, ଯିବାଟା ଯିବ। ହଏ। ତମର ବୋହୁ ଘରକେ ଟିକେ କହିଦେବ ଯ। ହେନ୍ତା କେଁ? ହଁ। ମା ଗୋ। ହଁ, ହଁ। ମୋର ବୋହୁ ନ ରହି କାମ ଅଛି, ମତେ କହେତା ପରେ ଆନି ଦେ। ନାଇଁ ହେଇପାରେ। ତମର କକାନୁ ବଲ ଗୋ ମାତରୁ। ଏ ମା, କାହିଁରୁ କେନ୍ତା ହେଲା? ହେ ବହୁ। କାଁ ହେଲା ଲୋ ନନି? ଭାଇ ଲୋ, ମନେ ପରେ ମାମୁଁ ଘରକର କାମ ନି ନ? ଏ କାନ ଅଛି? ତ ମନେ ପରେ ମୋର ମାମୁଁ ଘରକର ନା କେତେ କାମ ଅଛେ ଲୋ। ମା ଗୋ, ମୁଇଁ ହଉଛେ ବହୁ ବୁଆ ସେଣ୍ଟୁକେଲଟେ। ମାମୁଁ ଘର ହଉଛନ୍ ମୁନଷ ପିଲାଟେ। ହଲୋ, ଏତ୍କି ନିଶା ରାତିରେ ମତେ ତାଙ୍କର କାମ କବାର ହେଲା ବୋଲୁଛି। ଯତ ପତରା କାମ କବାର ଅଛି ଯେ। କାଁ କାମ ଅଛେ ଗୋ ମାମୁଁ? ଏ ମା, ଯିବାଟା ଯିବେ। ହଏ। ତମର ବହୁ ଘରକେ ଟିକେ କହିଦେବ ଯେ ତାକର ନାଁ ଗାଁ ଟିକେ କହେବେ। ହେନ୍ତା କେଁ? ହଏ। ସତେ ବୋଲା ତ? ହଁ, ହଁ। ମା ଗୋ, ତମର ହସି। ନାଇଁ କୁହା ତ ଚିନି ଖାଇଲା। ଏ ବହୁ। କାଁ ବୋଇଲେ ଲୋ? ଏ, ତମର ନାଁ ଗାଁ କହିଦେଲେ ପରେ ମାମୁଁ ଘରେ ପାନି ଢାଲବେ ରୋ। ସତେ? ହଁ। ପଚରାମି? ହଏ, ପଚରାମି। ନା ଗୋ ମାମୁଁ। ସତେ କହବାକେ ପଡ଼ବା। ହଁ, ପୁତା। ସତେ କହେମି, ତମକୁ ତ କହବାରଟା କହେତି ଗୋ ପିଲା, ହେଲେ ସେ ଭଗବାନ, ସେ ବାବା ସିଦ୍ଧି ଶଙ୍କର ତାଙ୍କର ଗୁଡ଼ିରେ ତୁମେ ଭଲ ଭାବେ ପାନ୍ ନାଇଁ ରୁକି ଜାନବାର। କେ କହଲା? ମୁଇଁ କାମାକ୍ଷା ଦେବୀ ଠାନେ ରୁକିକରି ଆନିନ। ହଁ, ବଲେ କହିଦେମି। ହଁ, ହଁ। ସତେ କହିଦଉଛି, ହେନ୍ତା ତୁମର ମନ ଧ୍ୟାନ ଦେଇକରି ଶୁନୁ ତ ଗୋ ପିଲା। ହଁ, ହଁ, ହଁ। ଆରେ ହଏ ହଏ ଗୋ ମାମୁଁ ମୋର, ନେଇ ଛାଡ଼ କରେ ଦୂର, ଦେମୁ ଗୋ କହିଦେମି ଗୋ ନା ମୋର। ଗୋ, ନା କହିଲା ବେଲେ କେଡ଼େ ତମେ ଖାପ ଦୁଷ୍ଟା। ଏ, ବା, ଏତ୍କି ବଡ଼ ଢୁକ ବୋଲଛେ ଯେ କେନ୍ତା କରି ଢୁକମି? ସେ ରଙ୍ଗେ ଦିନ କାଲ ସେ ତାଲେ ଢୁକ ବୋଲଛେ। ମନ୍ଦିରକେ ଢୁକ ବୋଲି ଖିଆ। ଓ, ମନ୍ଦିର ହଲାମି ବୋଲି। ଯେ ର ତ, ତମେ ତ ନା ପଚରଛ ଗୋ ମାମୁଁ। ନା କହିଦେଲେ କାଁ ଯେନ୍ତା ହରବର ଅଛ ବୋଲୁଛେ। ବୋଲେ ନେଇ ଛାଡ଼ବ? କେନ୍ କୋ ନେଇ ଛାଡ଼ବ? ଘରକେ ନେଇ ଛାଡ଼ବ ବୋଲୁଛେ। କାଁ ହେଲା ଯେ? କେନ୍ ଗୋ? ସେ ଯେନ୍ ତମର ପିଲାତି ନି ଗା। ପିଲାତି ନି, ଲୁକେ କାଁ ବୋଲେ ବିଲାତି। ବିଲାତି ବୋଲବ। ହଏ ଗୋ ପିଲା, କହିଦେବ ତ, ହେନ୍ତା କହିଦଉଛେ ତମକୁ, ନେଇ ଛାଡ଼ବ। ସତ୍ୟ ଗୋ ମାମୁଁ, ଆରେ ହଏ ହଏ ଗୋ ମାମୁଁ ମୋର, ନେଇ ତ କରେ ଦୂର, ଦେମୁ ଗୋ, କହି ଦେମୁ ଗୋ ନା ମୋର। ଆରେ ହଏ ହଏ ଗୋ ମାମୁଁ ମୋର, ନେଇ ତ କରେ ଦୂର, ଦେମି ଗୋ, କହି ଦେମୁ ଗୋ ନା ମୋର। ନା କହିଦେ ପରି କରୁ ଅସହର ପରେ। ବାବୁ ଆସଲ ବନି ମାମୁଁ ଲାଗେ ଡର ଡର। ନା କହିଦେ ପରି କରୁ ଅସହର ପରେ। ବାବୁ ଆସଲ ବନି ମାମୁଁ ଲାଗେ ଡର ଡର। ହେଲେ ମୋର ନା ଯଦି ମାମୁଁ ଜାନିଥ, ଅରଖ ପଦରେ ଆମରି ଘର। ଆରେ ହଏ ହଏ ଗୋ ମାମୁଁ ମୋର, ନେଇ ତ କରେ ଦୂର, ଦେମି ଗୋ, କହି ଦେମୁ ଗୋ ନା ମୋର। ଜିଭ୍ ଚାବୁନ୍। ମାମୁଁ ଗୋ, ହେଲେ ମୁଇଁ ତମକୁ ନାଇଁ କହତି, ହେଲେ ଗୁଟେ କଥା ଗୋ ପିଲା, ଆଜି ଲୁକ୍ ବାକ୍କେ ଦେଖିକରି କେନ୍ତା ଯେ ମୋର୍ ଛାତି ଥରହର ହେଇଯାଉଛେ ଗୋ ପିଲା। ଥରହର ହେଇଯାଉଛେ। ଆଗୋ ମାମୁଁ, ମୋର୍ ଛାତି ଧକ୍ ଧକ୍ କରୁଛେ। ତାକର ଯେ ଫକ୍, ମୋରଟା ଫକ୍ ଫକ୍ କରୁଛେ ଗୋ ପିଲା। ତମର ଦୁହି ଲୋକଟା ଦେଖିକରି ମୋରଟା ବି ଭକ୍ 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 କଲାନ। ତତେ ଲାଗେ। ସତେ। ହେଲେ ମାମୁଁ ଗୋ, ହେନ୍ତା ହେଲେ ମୁଇଁ କହି ଦଉଛେଁ, ତମର ମନ ଧ୍ୟାନ ଦେଇକରି ଶୁନ ତ ଗୋ ପିଲା। ନା ଗୋ ମାମୁଁ, ଆର୍ କଲି କସି ମାମୁଁ, ମୁଇଁ ଉଦିଆ ତରା। ରସା ପିଲେ ହେଉଛନ ମତରା ତରା। ନାଇଁ କର ମାମୁଁ ତୁମେ ନଖରା। ନେଇ ଚାଲ ଖାବ ଯାମୁ ଆମେ ଗୁଜୁରା। ଓ, ଏ ମା। ହଁ। ତମର ଯେନ୍ ଦହିବରା ଦେସ, ହଁ। କିଏ ଖାଇବା ରେ ମା? କାଁ ହେଲା ଯେ? କାଁ ହେଲା ଯେ ବୋଲଛ? ଯେତେବେଲେ ଦେଖିଲେ ଟାନ୍ କରସି। ଟାନ୍ କରସି। ଟାନ୍ ବୋଲେ ନି ବୁଝଲ? ନାଇଁ ବୁଝି ପାରନୁ। ଯେତେ ବିଲାଲେ ବି ନି ବିଲବାର। ନାଇଁ ବିଲବାର। ମୁଡ଼ା ମୁଡ଼ା ଭେଲା ଭେଲା, ମୁଡ଼ା ମୁଡ଼ା ଭେଲା ଭେଲା ହେଇ ବାହାରୁଛେ। ଆମର ବରା। ହଁ। ମାମୁଁ ଗୋ, ହଁ। କଣ କରବ ଗୋ ପିଲା? ଆମର ବରା ଟିକେ ବଡ଼ ବଡ଼ ହେଇଯାଉଛେ। ବଡ଼ ବଡ଼? ହଁ, ବଡ଼ ବଡ଼ ହେଇଯାଉଛେ ବରାଟା, ହେଥିଲାଗି ବୁତରି ନାଇଁ ପାରବାର, ବୁତରି ନାଇଁ ପାରବାର ଗୁଣୁ, ହେଥିଲାଗି ଭିତରେ ମୁଡ଼ା ମୁଡ଼ା ହେଇଯାଉଛେ। ଟିକେ ଛୋଟ ଛୋଟ। ନାଇଁ ବୁତରେଇ ଜାନବାର। ନାଇଁ ବୁତରେଇ ନାଇଁ ଜାନବାର ନାଇଁ। ହଁ। ସମୟ ନାଇଁ ହେବାର, ଉଠି ନାଇଁ ପାରବାର ସକାଲୁ ଜଲଦି କରି। ହେ ପ୍ରଭୁ, ବନେ କରି ଟିକେ ଉଠାବୁ ବୋଲେ। ହେଥିଲାଗି ବରାଟା ତାମାନେ ଭିତରେ ତାମାନେ ମୁଡ଼ା ମୁଡ଼ା ହେଇଯାଉଛେ ମାମୁଁ ଗୋ। ଜାନିଛ କି ନାଇଁ? ସତ ଗୋ ପିଲା, ହେଲା କଲି କସି ମାମୁଁ, ମୁଇଁ ଉଦିଆ ତରା। ରସା ପିଲେ ହେଉଛନ ମତରା ତରା। ନାଇଁ କର ମାମୁଁ ତୁମେ ନଖରା। ନେଇ ଛାଡ଼ ଖାବ ଯାମୁ ଆମେ ଗୁଜୁରା। ଥାନା କନ୍ଧମାଳ ଜିଲ୍ଲା ବୌଦ୍ଧ ସହର। ହେଲେ ପଞ୍ଚାୟତ ଲମ୍ବସରୀ ହେବ ଆମର ଘର। ଆର୍ ଥାନା କନ୍ଧମାଳ ଜିଲ୍ଲା ବୌଦ୍ଧ ସହର। ପଞ୍ଚାୟତ ଲମ୍ବସରୀ ହେବ ଆମର ଘର। ଇ ଗୀତ ପଦେ ଲେଖି ଅଛନ୍ ମାମୁଁ ଗୋ, କଷ୍ଟ ବୋଲି ଗୋ ନା ତାଙ୍କର। ଆର ହଏ ହଏ ଗୋ ମାମୁଁ ମୋର, ନେଇ ଚାଲ ଗଣେ ଦୂର ଯାମୁ ଗୋ, କହି ଯାମୁ ଗୋ ନା ମୋର। ନାନୀ ଲୋ, ଇହାଦେ ହେଲା କି ନାଇଁ ପଚରା ମାମୁଁ ଘରକେ? ମାମୁଁ ଗୋ, ପ୍ୟାରେ ଅଛେ ନା ମୋର ବହୁତ ତାଙ୍କ ନାଁ କହେ, ହେଲା କି ନାଇଁ ଗୋ? ହେଲା କି ନାଇଁ ବୋଲଛ? ହଏ। ଏ ମା, ଇଟା ବି ହେବାଟା ହେଲା। ହଁ। ହେଲେ ମୋର ମନ ନାଇଁ। କେନ୍ ଆସେ? ଆଏଁ? କେନ୍ ଆସେ କଲେ? ଏ ମା, ଇନଟା। ନା ଗୋ, ଫିର୍ ଇନ ନା କରେ। ହଁ, ହଁ, ହଁ। ମହାନ ଲଭାରଟା ଗୋ। କାଁ କରବୁ ରେ ମା, ମୂଲୁରୁ ହେନ୍ତାଟା। ହଁ ରେ। ହଁ। ହେ ବହୁ। କାଁ ବୋଲୁଛନ୍? ହେନା ପରେ ନି ଚଲାଲ। ହେନ୍ତା ଚଲବା ସେ। ଇନକେ ଯେନ୍ ଆସିଛ, ଇନ ନା କରେ, ମାମୁଁ ନେ ଛାଡ଼େ। ବୋଲେ ଇନଟା କହଲେ ଯେ କରି। ହଁ। ଯେ ରତ। କୁହ ତ। ନୁନି ଲୋ। କୁହ ଲୋ। ଯଦି ମାମୁଁ ଘରକୁ ଯଦି, ହଁ, ଇନ ନାଗା ଯଦି କହିଦେନା। ହଁ। ଯଦି କହିଦେନା ବୋଲେ ନାଇଁ ଛାଡ଼ବେ କା ପଚର ତ? କହିଦେଲେ ନାଇଁ ଛାଡ଼ବେ, ସିଓର ନାଇଁ ଛାଡ଼ମୁ ବୋଲୁଛ। ନି ଛାଡ଼ମୁ ବୋଲୁଛ? ହଁ। ହେନ୍ତା ହେଲେ କହିଦେମା ନାଇଁ କାଁ? ହଁ, ହଁ। ସତରେ ବନି ହେଲେ ମତେ କହବା ଲେ କେନ୍ତା ଯେ ବଡ଼ା ଡର ଲାଗ୍ସି। କେନ୍ତା ଡର ଲାଗ୍ସି ତମକେ? ଯେତେ କହଲେ ବି ନାଇଁ ବୋଲସନ୍ କେନେ ହେତି ଲାଗି। ହେନ୍ତା କେଁ? ହଁ। ହେ ପିଲା ତ ମହାନ ଖଟ ମୁତରୁ। ହେ, ହେ। ସତେ। ତୁଇ ଯେନ୍ତା ତଲେ ଯେନ୍ତା କରୁଛୁ, ଖଟେ ବି ହେନ୍ତା କରୁଥିବୁ କାଁ ବୋଲଛେଁ। ହଏ। ସେନୁ କେନ୍ତା ହେଲା ଫେର୍? ସେନୁ କେନ୍ତା ହେଲା ବୋଲଛ? ଖଟେ କେନ୍ତା? ମାମୁଁ ଗୋ, ହେନ୍ତା ହେଲା କହି ଦଉଛେଁ ଗୋ ପିଲା। ଆର୍ ଶୁଣ ଶୁଣ ସୁଜ୍ଞ ଜନ। ଆର୍ ଶୁଣ ଶୁଣ ସୁଜ୍ଞ ଜନ, ମୋହର ନାମ ମା, ମୋହର ନାମ। ଆର୍ ଶୁଣ ଶୁଣ ସୁଜ୍ଞ ଜନ, ମୋହର ନାମ। ଆଚ୍ଛା। ହେଲେ ମାମୁଁ ଗୋ, ହେଲେ ରାଧା ବରି କରି ମୋର। ହେଲେ ରାଧା ବରି କରି ମୋର ନାମ ପ୍ରମାଣ ମା, ନାମ ପ୍ରମାଣ। ଆର୍ ଶୁଣ ଶୁଣ ସୁଜ୍ଞ ଜନ, ମୋହର ନାମ। ମାମୁଁ ଗୋ, ଗୁଟେ କଥା ଗୋ ପିଲା, ହଁ, ହଁ। ତମକୁ କହିଦଉଛେ, ତୁମର ମନ ଧ୍ୟାନ ଦେଇକରି ଶୁଣୁଥ। ଏ ମା, କହ ବୋଲଛେ। ନାହେଲେ ନନି, କହିଦେମା ନାଇଁ କା? ଆର୍ ଶୁଣ ଶୁଣ ସୁଜ୍ଞ ଜନ। ଶୁଣ ଶୁଣ ସୁଜ୍ଞ ଜନ। ଶୁଣ ଶୁଣ ସୁଜ୍ଞ ଜନ, ମୋହର ନାମ ମା, ମୋହର ନାମ। ଶୁଣ ଶୁଣ ସୁଜ୍ଞ ଜନ, ମୋହର ନାମ। ଶୁଣ ଶୁଣ ସୁଜ୍ଞ ଜନ, ମୋହର ନାମ। ଏ ରାଧା ବରି କରି ମୋର, ଏ ରାଧା ବରି କରି ମୋର, ନାମ ପ୍ରମାଣ ଗୋ, ନାମ ପ୍ରମାଣ। ଶୁଣ ଶୁଣ ସୁଜ୍ଞ ଜନ, ମୋହର ନାମ। ଶୁଣ ଶୁଣ ସୁଜ୍ଞ ଜନ, ମୋହର ନାମ। ହେଲେ ନନି ଲୋ, ହେଲେ କାଣା ହେଇଛେ ଜାନିଛ? ଆର ଅକ୍ଷର ଜୀବ ଜାଣ ମା। ଅକ୍ଷର ପରମ। ଏରା ଅକ୍ଷର ଜୀବ ଜାଣ ମା। ଏଥା ଅକ୍ଷର ପରମ। ହେଲେ ନନି ଲୋ, ଏ ନନି। ହେଲେ କାଣା ହେଇଛେ ଜାନିଛ? ର ଅକ୍ଷର ଯଦି ଜୀବ ହୁଏ, ତେଣୁକରି ଧ ଅକ୍ଷରଟି ବି ପରମ ହୁଏ। ଆଚ୍ଛା, ଆଚ୍ଛା, ଆଚ୍ଛା। ଏଟା କିମ୍ବା ଧ ଅଛି ମାନେ ହଉଛନ୍ତି ଜୀବ ପରମ। ଯେନ୍ତା ମୁଇଁ ଆର୍ ମୋର୍ ମାମୁଁ ଜୀବ ପରମ ନା। ତାର୍ ବିନା ମୁଇଁ ଛନେ ନା କି ମୋର୍ ବିନା ସେ ଛନେ ନା। ହଁ। ନନି ଲୋ, ଗୁଟେ କଥା, ରା କିମ୍ବା ଧା ଅଛି ମାନେ ହଉଛନ୍ତି ଦୁଇ ଅକ୍ଷର। ହଁ। ସେ ରା ଧା ଦୁଇ ଅକ୍ଷର ହଉଛନ୍ତି ଜୀବ ପରମ, ହଁ, କିମ୍ବା ସ୍ୱାମୀ ସ୍ତ୍ରୀ ଭାବରେ ବି ସମ୍ପୂର୍ଣ୍ଣ। ଆଚ୍ଛା, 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 ଆଚ୍ଛା। ତେଣୁକରି ଲୋ ବନି, ଏରା ଅକ୍ଷର ଜୀବ ଜାଣ ମା। ଏଥା ଅକ୍ଷର ପରମ। ନୃସିଂହ ପୁରାଣେ ଏହା, ନୃସିଂହ ପୁରାଣେ ଏହା ଅଛି ପ୍ରମାଣ ଗୋ, ଅଛି ପ୍ରମାଣ। ଶୁଣ ଶୁଣ ସୁଜ୍ଞ ଜନ, ମୋହର ନାମ। ଏ ରାଧା ବରି କରି ମୋର, ଏ ରାଧା ବରି କରି ମୋର, ନାମ ପ୍ରମାଣ ଗୋ, ନାମ ପ୍ରମାଣ। ଶୁଣ ଶୁଣ ସୁଜ୍ଞ ଜନ ଗୋ, ମୋହର ନାମ। ହେଲେ ମାମୁଁ ଗୋ, ସେ ରାଧା ଦ୍ୱକ୍ଷର ଯଦି ଜୀବ ପରମ କିମ୍ବା ସ୍ୱାମୀ ସ୍ତ୍ରୀ ଭାବରେ ଯଦି ସମ୍ପୂର୍ଣ୍ଣ ହୋଇପାରୁଛନ୍ ବଏଲେ, ଆଚ୍ଛା। ସେମାନେ, ହଁ, ହଁ। ଦିନେ କାଣା ହେଇଛେ? କାଁ ହେଇଛେ? ସେମାନେ ଦିନେ ଗୁଟେ ଶବ୍ଦରୁ ଜନ୍ମ ହେଇଛନ୍ ଗୋ ପିଲା। ଗୁଟେ ଶବ୍ଦରୁ? ହୁଁ। କେନ୍ତା ଗୋ? ସେ ଶବ୍ଦର ନାମେ ତମକୁ କହି ଦଉଛେ। ହଁ, ହଁ। ତୁମର ମନ ଧ୍ୟାନ ଦେଇକରି ଶୁଣୁଥ ଗୋ ପିଲା। ହେ ଶବ୍ଦକେ ଶବ୍ଦ, ଶବ୍ଦକେ ଶବ୍ଦ ବସେଇ ଦା ବଏଲେ ଆମକୁ ହୁଁ ଲାଗବା। ନା ଲୋ ନନି। କହିଦେମା ନାଇଁ କାଁ? ମାମୁଁ ଗୋ, ହେନ୍ତା କହି ଦଉଛେ। ଆରାଧନା ଶବ୍ଦ ଜାଣ ମା। ଏ ରାଧା ବେଙ୍ଗୀ ଝିଅର ଜନ୍ମ। ଏ ଆରାଧନା ଶବ୍ଦ ଜାଣ ମା। ଏ ରାଧା ବେଙ୍ଗୀ ଝିଅର ଜନ୍ମ। ମାମୁଁ ଗୋ, ଇନେ ଗୁଟେ ପଦଟି ଅଛେ ଗୋ ପିଲା। ଏ ମା, କେନ୍ଟା? କାଣା ଜାନିଛ? ହଁ, ହଁ। ମୁନି ବଇଲେ ହେ ରାଜା ମନ ଦେଇ ଶୁଣ। ଆଚ୍ଛା, ଆଚ୍ଛା, ଆଚ୍ଛା। ମୁନି ବଇଲେ ହେ ରାଜା ମନ ଦେଇ ଶୁଣ। ହଁ। ଆରାଧନା ଶବ୍ଦର କେବଳ ରାଧା ନାମ ଦ୍ୱକ୍ଷରଟି ହେଲା ଜନ୍ମ। ଆହା, ହା, ହା। ଜାନିଛ କି ନାଇଁ? ଆରାଧନା। ଆରାଧନା ଶବ୍ଦରୁ କେବଳ ରାଧା ନାମ ଦ୍ୱକ୍ଷରଟି ଜନ୍ମ ହେଇଛେ ଗୋ ପିଲା। ଆଚ୍ଛା, ଆଚ୍ଛା, ଆଚ୍ଛା। ତେଣୁକରି ମାମୁଁକୁ ଚିତ୍ତ ବିନୋଦରେ ହା। ଚିତ୍ତ ବିନୋଦରେ ହା, ଚିତ୍ତ ବିନୋଦରେ ହା। ଅଛି ପ୍ରମାଣ ଗୋ, ଅଛି ପ୍ରମାଣ। ଶୁଣ, ଶୁଣ, ସୁଜ୍ଞଜନ ଗୋ, ମୋହର ନାମ ରାଧା ବୋଲି କରି ମୋର, ରାଧା ବୋଲି କରି ମୋର ନାମ ପ୍ରମାଣ ଗୋ, ନାମ ପ୍ରମାଣ। ଶୁଣ, ଶୁଣ, ସୁଜ୍ଞଜନ ଗୋ, ମୋହର ନାମ। ହେଲେ ମାମୁଁ ଗୋ, ହେଲେ ଦିନେ କାଣା ହେଇଛେ ଜାନିଛ ଗୋ ପିଲା ଫେର୍? କହି ଦଉଛେ ଗୋ ମାମୁଁ। ଆର୍ ଜନନୀ ଜଠରେ ଜୀବ ଲୋ। ଏ ରକ୍ଷା ପାଇ ଭାବ ଗୋ। ଜନନୀ ଜଠରେ ଜୀବ ମା। ଏ ରକ୍ଷା ପାଇ ଭାବ ଗୋ। ହେଲେ ନନୀ ଲୋ, ଗୁଟେ କଥା ହେଇଛେ, କାଣା ଜାନିଛ? କହି ଦଉଛେ। ଜନନୀ ଜଠରେ ଯେତେବେଳେ ଜୀବ ଥାଏ, ମାମୁଁ ଗୋ, ସେ ସମୟରେ ରା, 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 ରା ଶବ୍ଦ କରୁଥାଏ ଗୋ ପିଲା। କେନ୍ତା କେ? ଜନନୀ ପେଟରେ ଜୀବ ଥିଲେ। ହଁ। ରା ରା ଶବ୍ଦ ହେସି। ହଁ, ରା ରା ଶବ୍ଦ ରଟୁଥିସି ସେ ପେଟ ଭିତରେ ଥାଇ କରି। ତମ ନିନିଟା ଶୁନମି। ଶୁନବ। ତମ ନିନି ପେଟେ ଶୁନମି। ଶୁନବ। ରା ରା ସୁର କେ ଶୁନବ। ମୋର୍ ପେଟେ କିଏ ଅଛେ? ରଜ। ଥିବା। ହେନ୍ତା ନାଇଁ ସେ ମାମୁଁ ଗୋ, ଯେନ୍ତା କଥାରେ କହେସନ୍, ରାମ ନାମ ଜପି ସାତ ସମୁଦ୍ର ଡେଗିଥିଲା ହନୁମାନ। ରାମ ନାମ ଜପି ସାତ ସମୁଦ୍ର ଡେଗିଥିଲା ହନୁମାନ। ରା ଅକ୍ଷର ଗୋଟିଏ ଭୂଷଣ୍ଡର କାକ। ଜାଣିଥିଲା ସବୁ ଜ୍ଞାନ। ଜାଣିଥିଲା ସବୁ ଜ୍ଞାନ। କିଏ ସେଟା? ହଁ, ସେ ଭୂଷଣ୍ଡର କାକ କିଛି ଜ୍ଞାନ ଜାଣିଥିଲା ବୋଲି କରି, କିମ୍ବା ରାମ ନାମ, ରାମ ନାମ ଶବ୍ଦକୁ ଜପୁଥିଲା ବୋଲି କରି। ତେଣୁ କରି ମାମୁଁ ଗୋ, କାଣା ହେଇଛି ଜାଣିଛ? ଜପୁଥିଲା ବୋଲି କରି। ଜପୁଥିଲା ବୋଲି କରି, ଜପୁଥିଲା ବୋଲି କରି ହେଲା ଜନମ ଗୋ, ହେଲା ଜନମ। ଶୁଣ, ଶୁଣ, ସୁଜନ ଗୋ, ମୋହର ନାମ। ଶୁଣ, ଶୁଣ, ଢୁଲିଆ। ମାମୁଁ ଗୋ ମୋହର ନାମ। ହେଲେ ମାମୁଁ ଗୋ, ହେଲେ ଦିନେ ମୁଇଁ କାଣା କରି କରି ସେ ରାଧା ନାମକୁ ପାଇଛେଁ ଜାନିଛ? କେନ୍ତା? କାଣା କହେମି ଗୋ ପିଲା ମୋର୍ ଦୁଃଖର କଥା। ଏ ମା, କହିଦିଅ ପୁତା, ତମର ଦୁଃଖର କଥା ଟିକେ କହ। କହିଦଉଛେଁ ମାମୁଁ ଗୋ, ଆର୍ ବିଷ୍ଣୁଙ୍କର ସେବା କଲି ଗୋ। ଏ ରାଧା ନାମକୁ ପାଇଲି ଗୋ। ବିଷ୍ଣୁଙ୍କର ସେବା କଲି ଗୋ। ରାଧା ନାମକୁ ପାଇଲି। ନନୀର ନିଦା ବିଷ୍ଣୁଙ୍କର ଯୋଉ ମୁଇଁ ଜନନୀ ହଇଲି, ନିଦା ବିଷ୍ଣୁଙ୍କର ଯୋଉ ମୁଇଁ ଜନନୀ ହଇଲି, ରାଧା ବୋଲି କରିବି ତେଣୁ ମୁଇଁ ମୋର୍ ନାମକୁ ପାଇଲି। ସେ ନିଦା ବିଷ୍ଣୁ ଭଗବାନଙ୍କର ଆଡ଼େ ବି ସେ ରାଧା ନାମକୁ ମୁଇଁ ପାଇଛେଁ। ଆଚ୍ଛା, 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 ଆଚ୍ଛା। ଜାଣିଛ କି ନାଇଁ ମାମୁଁ ଗୋ? ଆଗୋ ପିଲା, ବ୍ରହ୍ମ ବୈବର୍ତ୍ତ ପୁରାଣ, ବ୍ରହ୍ମ ବୈବର୍ତ୍ତ ପୁରାଣ, ବ୍ରହ୍ମ ବୈବର୍ତ୍ତ ପୁରାଣ, ଲେଖେ ବିପିନ ଗୋ, ଲେଖେ ବିପିନ। ଶୁଣ ଶୁଣ ସୁଜ୍ଞଜନ ଗୋ ମୋହର ନାମ। ଏ ରାଧା ବୋଲି କରି ମୋର, ଏ ରାଧା ବୋଲି କରି ମୋର ନାମ ପ୍ରମାଣ ଗୋ, ନାମ ପ୍ରମାଣ। ଶୁଣ ଶୁଣ ସୁଜ୍ଞଜନ ଗୋ ମୋହର ନାମ। ଶୁଣ ଶୁଣ ସୁଜ୍ଞଜନ ଗୋ ମୋହର ନାମ। ହେଲେ ନନୀ ଲୋ, ଜାଲାନୁ ଗଲାନୁ, ମାମୁଁ ଘରକୁ କହ ଯେ ଆମକୁ ନାଇଁ ଛାଡ଼ବେ ନ। ମାମୁଁ ଗୋ, ସ୍ୱାମୀ ଆମେ ହେଲାନ ପିଲା, ଆର୍ ଆମକୁ ଯେ ନାଇଁ ଛାଡ଼, ତମେ କେନ୍ତା ନା ପଚରା ଯେ ମୋର ବହୁତ ତାଙ୍କର ନାଁ କହିଦେଲି। ନାଇଁ ଛାଡ଼ମି। ନାଇଁ ରେ ମା, ମୁଇଁ ଅନ୍ଧାର ବିନ୍ଧାର କେ ଯାଇ ନାଇଁ ପାରା। କାହିଁ ଲାଗି ନାଇଁ ଛାଡ଼ବ ଜାଣିଛ? କାଁ ହେଲା ଯେ? ଏ ତୁମର ଭଙ୍ଗଲା ପିଲା ଦାଁତ ଚାବି ଦେବେ। ବାଃ ଗୋ, ଚୁଣ। ନାଇଁ ଛାଡ଼ ଗୋ ମାମୁଁ, ବଡ଼ା ଡର ଲାଗୁଛେ। ନାଇଁ ହେଇପାରେ। ନାଇଁ ପାରେ ବୋଇଲେ ହେବା କାଁ? ଏ ଅନ୍ଧାର ରାତିରେ କେନ୍ତା କରି ଯିମୁ ଗୋ ମାମୁଁ? ଏ ମା, ହେ ଅନ୍ଧାର ରାତିକେ ଦେଖିକରି ମତେ ବି ବଡ଼ା ଡର ଲାଗୁଛେ। ସତେ କାଁ? ହଁ, ହଁ। ବୋଇଲେ ନାଇଁ ଛାଡ଼ବ? ହଁ। ସତେ ନାଇଁ ଛାଡ଼ବ? ଚେଷ୍ଟା କରମି। ମାମୁଁ ଗୋ। ଓ। ତୁଇ ନାଇଁ ଛାଡ଼ବ ପିଲା କାଣା ଜାଣିଛ? କାଣା ଗୋ? ଇଥର ଦେମୁ ତମକୁ ଟ୍ୟାକ୍ସି ମଲେଇ ଦେମୁ। କାଁ ମଲେଇ? ଟ୍ୟାକ୍ସି ମଲେଇ। ଟ୍ୟାକ୍ସି ମଲେଇ ଫେର୍ କେନ୍ତାଟା ଗୋ? ହଏ ଗୋ, ଖାଇଦେ ଟିଡ଼ି ହେବୁ। ପୁଆ ଟ୍ୟାକ୍ସି ଡଗ। ହଁ। ପେପ୍ସି ମଲେଇ ରେ ମୋର୍ ବେଡ଼ି। ହେନ୍ତା ନାଇଁ ସେ, ମାମୁଁ ଗୋ। ଆର୍ ଅନ୍ଧାର ରାତିରେ ମା ଦୁଲୁକେ ଛାତି। ଏ ମା, ବେଶୀ ନି ଦୁଲକା ଦୁଲକି କର ପୁତା, ଇନେ ସବେ ଯାକର ଅଛନ୍ ଦେଖବେ। ଦେଖବେ, ହେଥିଲାଗି ତାପରେ ତମକୁ ଗୁହାରି କରି କରି, ନେହୁରା କରି, ହାତ ଯୋଡ଼ି କରି କହୁଛେଁ, ନାଇଁ ଛାଡ଼ ବୋଲି କରି। ଏ ଅନ୍ଧାର ରାତିକେ ଦେଖିଦେଲା ବେଲୁ ମୋର୍ ଛାତି ଧକ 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 କରୁଛେ ଗୋ ମାମୁଁ। ଏ ମା, ଥୁକି ଟିକେ ଦେଇଦିଅ, ଥୁକି ଟିକେ ଦେଇଦିଅ। କାଁ ବାଜେ? କିଛି ନି ଲାଗେ, ଆର୍ ଡର ନି ଲାଗେ। ଡର ନାଇଁ ଲାଗେ? ହଁ। ହେନ୍ତା ନାଇଁ ସେ। ଆର୍ ଅନ୍ଧାର ରାତିରେ ମା ଦୁଲୁକେ ଛାତି। ଲାଗୁଛେ ଗୋ ମତେ ଡର ଡର। ହାୟ। ନେଇ ଛାଡ଼ ମାମୁଁ ଖଡ଼େ ଦୂର। ହେଲେ ମାମୁଁ ଗୋ, ଆରି ଗାଁର ପିଲାମାନେ ଜୁଗିଥିସନ୍ ବାଟେ ମା ଅଠି ପହର। ଏ ମା, କାଁ କରବୁ, ତୋର ସରିଆ ଝାଡ଼ା ଯାଇଥିବେ, ହେତ୍କି ବେଲେ ଯିବ ବୋଲେ ନାଇଁ ଧରି। ହେନ୍ତା ନାଇଁ ସେ ମା ଗୋ। ଆରି ଗାଁର ପିଲାମାନେ ଜୁଗିଥିସନ୍ ବାଟେ ମା ଅଠି ପହର। ହେନ୍ତା ନାଇଁ ସେ ମାମା ଗୋ, ନେ ଛାଡ଼ବ ସତେ ଗୋ ପିଲା, ଆର୍ ଅନ୍ଧାର ରାତିରେ ମା ଦୁଲୁକେ ଚାକେ। ଆର୍ ଅନ୍ଧାର ରାତିରେ ମା ଦୁଲୁକେ ଚାକେ। ଅନ୍ଧାର ରାତିରେ ମା ଦୁଲୁକେ ଚାକେ। ଲାଗୁଛେ ଗୋ ମତେ ଡର ଡର। ଏଇ ତାର ମାମୁଁ ଘରେ ଦୂର। ନାଇଁ ଗୋ, ମୋର କେନେ ମାମୁଁ ଗୋ। ଆରି ଗାଁ ପିଲାମାନେ ଜୁଗିଥିସନ୍ ବାଟେ ମା ଅଠି ପହର। ଆରି ଗାଁ ପିଲାମାନେ ଜୁଗିଥିସନ୍ ବାଟେ ମା ଅଠି ପହର। ଆରି ଗାଁ ପିଲାମାନେ ଜୁଗିଥିସନ୍ ବାଟେ ମା ଅଠି ପହର। ହେଲେ ନା ଗୋ ମାମୁଁ, ହେଲେ ଗୁଟେ କଥା କାଣା ଜାନିଛ? କହିଦଉଛି, ଆର୍ ଗୁରା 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 ପିକାଲ ମୋର ଜାଲେ ଜାଲେ ଭିଜି ଗଲା ନ। କେନେ ଅଛ ରସିଆ ପିଲେ ଗୋ, ତମର ବାନ୍ତି ଖାଇବ ପୁଛି ଦିଅ ନା। ଗୁରା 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 ପିକାଲ ଜାଲେ ଜାଲେ ଭିଜି ଗଲା ନ। କିଏ ଅଛ ରସିଆ ପିଲେ ଗୋ, ତମର ବାନ୍ତି ଖାଇବ ପୁଛି ଦିଅ ନା। ଗୁଲା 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 ପିକାଲ ଜାଲେ ଜାଲେ ଭିଜି ଗଲା ନ। କିଏ ଅଛ ରସିଆ ପିଲେ ଗୋ, ତମର ବାନ୍ତି ଖାଇବ ପୁଛି ଦିଅ ନା। କିଏ କହେ ଗଲାର କାର, କିଏ ମାଗେ ମୋବାଇଲ ନମ୍ବର, କିଏ ହାତ ଚାଟି ଯାଉଛେ ମା, କିଏ ପି ଦେସି ଜହର। ସଜ ଫୁଟା ମୁଇଁ ଗୁଫା ମନ୍ଦାର। ଗାଁର ପିଲାମାନେ ଚୁଟକି ତୋଲବାକେ ପହର। ଆଜି ଗାଁର ପିଲାମାନେ ଚୁଟକି ତୋଲବାକେ ପହର। ଆଜି ଗାଁର ପିଲାମାନେ ଚୁଟକି ତୋଲବାକେ ପହର। ମାମୁଁ ଗୋ। ଓ, ଓ। ମାମୁଁ ଗୋ, ଟାଇମ୍ ହେଲାନ, ନେକ୍ସଟ ଟାଇମ୍ ଆସ। ଟାଇମ୍ ହେଲାନ, ନେକ୍ସଟ ଟାଇମ୍ ଆଉଛୁ ହେଲା। ସିଓର, ସିଓର ପୁରା ଗାଇମୁ ହେଲା। ହେଲା ମାମୁଁ ଗୋ, ଯାହା ହେଲାନ ହେଲାନ ଗୋ ମାମୁଁ, ଆର୍ ନାଇଁ ଛାଡ଼ନ, ଘରକେ ଯିମୁ ନ। ଘରକେ? ଆର୍ ଗୁଟେ ହେଲେ ଯାଇ ବୋଲଛନ୍ ଯେ। ନାଇଁ ଗୋ ପିଲା, ନାଇଁ ଛାଡ଼ନ, ଦେଖିକରି କେନ୍ତା ବଡ଼ା ଡର ଲାଗୁଛେ ନା ଲୋ, ଘରକେ ଗଲେ କେତେ କାମ କରବାର ଅଛେ ନା, ଆମେ ଯାଉଛୁ ନ। ଆର୍ ଚାଲ୍ ଚାଲ୍ ଯିମା ଲୋ ନନୀ। ଆର୍ ଚାଲ୍ ଚାଲ୍ ଯିମା ଲୋ ନନୀ। ଏ ଗଲେ ଯମୁନାକେ ଯିମା ପାନି ଲୋ। ଆର୍ ଚାଲ୍ ଚାଲ୍ ଯିମା ଲୋ ନନୀ। ହେଲେ ମାମୁଁ ଗୋ, ହେଥିଲାଗି ମୁଇଁ କହୁଛେଁ ଗୋ ପିଲା, ଆର୍ ରାତ ବିକାଲ ବଲି ଯୁଡ଼େ କଥା ମାମୁଁ, ଆର୍ ଖେଲାନ 11 12। ଆଚ୍ଛା। ଜାନିଛ କି ନାଇଁ? ତମେ କାଁ କରବ ନାଇଁ ଛାଡ଼ଲେ? ହେଲେ ମୋର୍ ଆଜ୍ଞା ନାଇଁ ଛାଡ଼ବେ, ସୁଧୀର ସାଉଣ୍ଡ ଖୁଣ୍ଟପାଲି। ହଁ, ହଁ, ହଁ। ଜାନିଛ କି ନାଇଁ? ଖୁଣ୍ଟପାଲି ଆଥିରେ ଚିନ୍ତା ନାଇଁ କରିବୁ ପୁତା। ସେମାନେ ତ ଆମର ଜୁହ୍ନା ଡାବର ଗୋ ପିଲା। ହଁ, ହଁ, ହଁ। ଜାନିଛ କି ନାଇଁ? ଆରେ ରାତ ବିକାଲ ବଲି ଯୁଡ଼େ କଥା ମାମୁଁ, ଖେଲାନ 11 12। ଏ ମୋର୍ ମୁଡ୍ ଖାଏବ ଗୋ, ନେଇ ଛାଡ଼ ମୋର୍ ଘର। ଏ ମୋର୍ ମୁଡ୍ ଖାଏବ ଗୋ, ନେଇ ଛାଡ଼ ଆମର ଘର। ଏ ସତ୍ୟ ଗୋ ମାମୁଁ। ମୁଡ୍ ଖାଏବ ବୋଲି ଆଇଛେ। ନିରେ ମାତର ମୁଡ ଗୁଡ କିଏ ଖାଇବା? ଏତ୍କି ଲେଖାନ୍ ପେଚରାଟେ ତୁ। ହେନ୍ତା ନାଇଁ ସିଏ, ଏ ମୋର୍ ମୁଡ୍ ଖାଏବ ଗୋ, ନେଇ ଛାଡ଼ ମୋର୍ ଘର। ଆଜି ନି ଯା, ଆଜି ନି ଯା। ନାଇଁ, ନାଇଁ ଛାଡ଼। ହଁ, ହଁ। କାଁ ହେଲା ଯେ ନାଇଁ ଛାଡ଼ କହ ତ? ଆରେ ଖୁଣ୍ଟପାଲିଆ ଅଛେ ଯେ। ଖୁଣ୍ଟପାଲିଆ ଅଛନ୍। ସତେ ଗୋ ମାମୁଁ, ଆର୍ ରାତ ବିକାଲ ବଲି ଯୁଡ଼େ କଥା ମାମୁଁ, ଖେଲାନ 11 12। ଆର୍ ରାତ ବିକାଲ ବଲି ଯୁଡ଼େ କଥା ମାମୁଁ, ଖେଲାନ 11 12। ଏ ମୋର୍ ମୁଡ୍ ଖାଏବ ଗୋ, ନେଇ ଛାଡ଼ ଆମର ଘର। ଏ ମୋର୍ ମୁଡ୍ ଖାଏବ ଗୋ, ନେଇ ଛାଡ଼ ଆମର ଘର। ଏ ମୋର୍ ମୁଡ୍ ଖାଏବ ଗୋ, ନେଇ ଛାଡ଼ ଆମର ଘର। ହେଲେ କାଣା ହେଇଛେ ଜାନିଛ ଗୋ ପିଲା? କେନ୍ତା ଗୋ? ଗୁଟେ କଥା ହେଇଛେ ଗୋ ପିଲା। ଆଗୋ ଏନ୍ତା ଦିନେ ମଥୁରା ହାଟ୍କେ ଗୋ ଯାଇଥିଲୁ ହାଟ୍ କରି। ଏନ୍ତା ଦିନେ ମଥୁରା ହାଟ୍କେ ଗୋ ଯାଇଥିଲୁ ହାଟ୍ କରି। ବାଟେ ବେଲ୍ ବୁଡ଼ି ଗଲା ଯମୁନା ନଦୀର ପରି। ଆର୍ ଆସୁନ୍ ଆସୁନ୍ ବାଟେ ବେଲ୍ ବୁଡ଼ି ଗଲା ଯମୁନା ନଦୀର ପରି। ସେ ଦିନର କଥା ଜାନିଛ କାଏ ମାମୁଁ, ଜାନିଛ କାଏ ମାମୁଁ, ଜାନିଛ କାଏ ମାମୁଁ? ସେ ଦିନର କଥା ଜାନିଛ କାଏ ମାମୁଁ, ଜାନିଛ କାଏ ମାମୁଁ, ଜାନିଛ କାଏ ମାମୁଁ? ହେଲେ ମାମୁଁ ଗୋ, ଏ ମତେ ଲାଗୁଛେ ଗୋ ଡର ଡର। ଏ ମୋର୍ ମନ ଖାଇବ ଗୋ ନେଇ ସାର ଆମର ଘର। ଏ ମୋର୍ ମନ ଖାଇବ ଗୋ ନେଇ ସାର ଖଣି ଦୂର। ହେଲେ ମାମୁଁ ଗୋ, ହେଲେ କାଣା କହେମି ଗୋ ପିଲା? ସେ ମଥୁରାପୁରର ପିଲାମାନଙ୍କର କଥା। ମଥୁରା ବାଲେ। ହଏ ଗୋ ମାମୁଁ, ହେଲେ କାଣା ହେଇଛେ ଜାନିଛ? କାଣା ଗୋ? କେନେ ଥିଲେ ଯେ ଦେଖ ତ, ଗୁଟ ଗୁଟ କରି, ଗୁଟ ଗୁଟ କରି, ଗୁଟ ଗୁଟ କରି ପଲେଇ ଆସଲେ ଯେ ଆର୍ ଆମର୍ ନନୀକେ ଧରି ପକାଲେ ଯେ କାଁ କରବ ଗୋ ମାମୁଁ? ଆମର୍ ନିନି ଛାଲ ବାଲକେ ସବୁ ଦୁହୁଲେଇ ଦେଲେ ଫର୍ଚା ବା। ହେ ପ୍ରଭୁ, ଦାନ୍ତ ଚାବି ଦେଇଥିବା। ହେତିଲେ କାଣା କହେମି ନା ଲୋ ନନୀ? ଆର୍ କେନେ ଥିଲେ ମଥୁରାର ପିଲେ ଗୋ, ଆମର୍ ନନୀକେ ଗୋ ଘିଚି ନେଲେ। କେନେ ଥିଲେ ମଥୁରାର ପିଲେ ଗୋ, ଆମର୍ ନନୀକେ ଗୋ ଘିଚି ନେଲେ। ଆର୍ ରଡ଼ି କିଲେ କରି କାନ୍ଦି ପକାଲି ଯେ ଛାଡ଼ି କରି ପଲେ ଗଲେ। ଆର୍ ରଡ଼ି କିଲେ କରି କାନ୍ଦି ପକାଲି ଯେ ଛାଡ଼ି କରି ପଲେ ଗଲେ। ମାମୁଁ ଗୋ, କାଁ କରବ ଗୋ ପିଲା? କେନ୍ତା କରି ଦେଖ ତ ସେମାନେ ଧରିଦେଲେ ପୁରା ଆମର୍ ନୁନିର୍ ଗାଲେ କେତେ ଚିହ୍ନା ବନା। ହେ ଚିହ୍ନା ଲଟା ବୁଟା ଲାଗି ପଡ଼ାନ, ନାଇଁ ପଡୁ। ନାଇଁ, ଧରା। ତ ଲଟା ବଟା, ଯେ ରତ। ଲଟା ବୁଟା ଖାଲି ଝୁଣେ କାମୁଡ଼ି ହଉଛେ। ଛତି ଘିଚି ଯାଇଥିଲି ଲୋ। ଛତି ଘିଚି ଯାଇଥିଲ? ଜଲଗା କେନ୍ ଆଡ଼େ ଚିହ୍ନା ବନା ନାଇଁ ନ? ଛତି ଯେତେବେଲେ ଘିଚିଲା ପରେ ଥୁତନା କେ ଗାଜି ହେଇକି ପଡ଼ଲା। ଥୁତନା ଗାଜି ହେଇକି ପଡ଼ିଗଲେ। ହେତିଲାଗି କେତେ ଚିହ୍ନା ବନା, କାଁ କରବ ଗୋ ମାମୁଁ? ଯେ ରତ, ହେ ଚିହ୍ନା ବନା ମିଟବା କାଁ ବୋଲିକରି ଗୁଟେ ଦୁଇଟା କିଏ ପଚରଉଛେ? ତିନଟା ପେଣ୍ଡ୍ରମ୍ ପ୍ଲସ୍ ମଖାନୁ ନ। ପେଟର ପ୍ଲସ୍ ନାଇଁ ଗୋ, ପେଣ୍ଡ୍ରମ୍ ପ୍ଲସ୍। ହଁ। କାଁ ମଲମ ଦଉଛ? ମୁଇଁ ମଲମ ଦଉଛେ। କାଁ ମଲମ ଦଉଛ? ସେ ଜାନେ, ମେଡିସିନ ଦଉଛେ ଗୋ। ସତେ, ହେନ୍ତା ନାଇଁ ସେ ମାମୁଁ ଗୋ, ଆମର୍ ନିନିର୍ ଗାଲେ କେତେ ଚିହ୍ନା ବନା, କେତେ ଚିହ୍ନା ବନା, କେତେ ଚିହ୍ନା ବନା। ଆମର୍ ନିନିର୍ ଗାଲେ କେତେ ଚିହ୍ନା ବନା, କେତେ ଚିହ୍ନା ବନା, କେତେ ଚିହ୍ନା ବନା। ହେଲେ ମାମୁଁ ଗୋ, ଏ ଗୀତେ ରସିଛେ ବିପିନ ଯାର, ଏ ଆମର୍ ମୂର୍ଖା ହେବ ଗୋ ନେଇ ସାର ଆମର୍ ଘର। ଏ ଆମର୍ ମୂର୍ଖା ହେବ ଗୋ ନେଇ ସାର ଆମର୍ ଘର।